Good morning. ଆଜି ନ୍ୟୁ ଆଉ ଛୋଟା ସେ ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ଢେର ସାରା ସ୍ୱାଗତ। ଆଜି ବାର ହଉଛେ ଶୁକ୍ରବାର, ଆଉ ଏବେ ବାଜଲା ନା 9:15 ଏନ୍ତା ହେଲା ନା, ଆଉ ଚା ଟିଫିନ ସବୁ ସରିଗଲା ନା, ଖାନା ପିନା। ଏବେ ଚାଲିଛେ ରୋଷେଇ କାର୍ଯ୍ୟକ୍ରମ। ରୋଷେଇରେ ଏଇଟା ଦେଖୁଛ ଭାଜି ଶାଗ, ବହୁତ ଦିନ ପରେ ଆଜି ଆସିଛେ ଆମ ଘରକେ। ତ ଶାଗ ଆଜି ବଜାରରୁ କାଣା କାଣା ଆନଲେ ତ ନାଇଁ ଦେଖାଲି ନା, ଆଜି ଯେହେତୁ ଶୁକ୍ରବାର ତ କାଣା କାଣା ଆନଲେ କହିଦେସି ହେଲା। ତ ଆମ୍ ତ ନାଇଁ ଆନି, କାଏଁ କି ଆମ୍ ଆମ ଘରେ ବହୁତ ସାରା ଅଛି। ତ ଆନଲେ ଟମାଟୋ, ଭାଜି ଶାଗ, କଞ୍ଚା ମିର୍ଚା, ଧନିଆ ପତର, ଅଦା, ଲେସୁନ, ପିଆଜ, ଆଉ କଲା, କୁନ୍ଦୁରୁ, ଆଳୁ, ଇ ସବୁ ଆନଲେ। ତ ଚାଲ, ଭାଜି ଶାଗ ଯେହେତୁ ବହୁତ ଦିନ ପରେ ଆସିଛେ, ରେଗୁଲାର ହେସି ଆମ ଘରେ, ଯେହେତୁ ଆମର ପତିଦେବ ଭାଜି ଶାଗ ଖାଇବାକୁ ଭଲ ପାଏସନ୍। ବାକି ଏବେ ବହୁତ ଦିନ ହେଲା ନାଇଁ ଖାଉଥି, ମାନେ ନାଇଁ ଆନୁଥି, ନାଇଁ ମିଲୁଥି। ବାକି ଆଜି ଆନିଛନ୍, ତ ଏଇଟା ଭାଜି ଶାଗ ରାନ୍ଧମି। ଆଉ କାଣା ରାନ୍ଧମି ଦେଖିବେ ଆପଣମାନେ, ଯାହା ରାନ୍ଧମି ଆଉ। ତ ବାଛି ବୁଛା ଦେସି। ଚାଲ, ଭିଡିଓରେ ଲଗେ ରହ। ଭିଡିଓ ଭଲ ଲାଗିଛି ବୋଲେ ଭିଡିଓକେ ଲାଇକ୍ ଗୋଟେ କରବ, ଚ୍ୟାନେଲରେ ଯଦି ନୂଆ ଅଛ ବୋଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ସାଇଡ୍ ଥିବା ବେଲ୍ ଆଇକନକେ ଅନ୍ କରିଦେବ, ଯାର ଦ୍ୱାରା କି ଆପଣମାନେ ମୋର୍ ଭିଡିଓର ନୋଟିଫିକେସନ ପାଇପାରବେ। ଆଉ ଭିଡିଓ ଯଦି ଭଲ ଲାଗୁଛେ, ଯେନ୍ ଭିଡିଓ ବି ଭଲ ଲାଗୁଛେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଭିଡିଓ ଟିକେ ଟିକେ ସେୟାର କରିଦେବେ। ଓକେ, ଚାଲ, ଭିଡିଓରେ ଲଗେ ରହ, ବିନା ସ୍କିପ୍ କରି ଭିଡିଓକେ ଦେଖ। ଚାଲ, ଶାଗ କାଟମା ଆଜି। ସୋ ଗୁଡ୍ ଇଭିନିଂ ଫ୍ରେଣ୍ଡସ୍ ମାନେ, ଯେହେତୁ ମର୍ଣ୍ଣିଂର ଭିଡିଓ ସୁଟ୍ ଆଉ ଇଭିନିଂରେ ଭିଡିଓ ପୋଷ୍ଟ ହଉଛେ, ତ ସେଥିଲାଗି ଆପଣଙ୍କୁ very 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 good evening. ତ ଆଜି ହଉଛେ ଶୁକ୍ରବାର, ଆଉ ଆଜି ହଉଛେ ଆମର ଗାଁର ବଜାର। ତ ସାହୁ ବାବୁ ଆନିଥିଲେ ଭାଜି ଶାଗ, ଯେନ୍ଟା ଆପଣଙ୍କୁ ଦେଖେଇଥିଲି, ମାନେ କହିଥିଲି ବୋଲେ ତ ଲାଲ ଭାଜି। ତ ଆଉ ଗୋଟେ କଥା କହେମି ନା, ଆଜି ବଜାରରୁ କାଣା କାଣା ଆନଲେ ସେ ସବୁ ନା ଦେଖେଇ ଆପଣମାନଙ୍କୁ, ନାହେଲେ ତ ଆମର ଗାଁର ବଜାରଟା ସବୁ କିଛି ଯାହା ସବୁ ଆନିଥିଲେ ସବୁ ଦେଖାସି। ବାକି ଆଉ ଗୋଟେ କଥା କହେମି ନା, ବହୁତ ଦିନ ପରେ, ବହୁତ ଦିନ ଗ୍ୟାପ୍ ହେଇଗଲା ଭିଡିଓ, ତାରପରେ ଆପଣଙ୍କୁ ଭିଡିଓ ଦେଉଛେ ଆଜି, 7 ଦିନ ପରେ ଆପଣଙ୍କୁ ଭିଡିଓ ଦଉଛେ। ହଁ, ମାନୁଛେ କି ଲାଇଭରେ ଆସୁଥିଲି କି ରିଲ୍ସ ଗୋଟେ ଅଧେ ପୋଷ୍ଟ କରୁଥିଲି, କିନ୍ତୁ ଏବେ ବହୁତ ଦିନ ପରେ ଆଜି ଭିଡିଓ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେ। ଆଉ ଆପଣମାନଙ୍କର ଆଡ଼େ ବର୍ଷା କେନ୍ତା ହଉଛି ଫ୍ରେଣ୍ଡସ୍ ମାନେ? ଆମର ଆଡ଼େ ତ ବର୍ଷା ବହୁତ ସାରା ହଉଛେ, ଅଛରା ଅଛରା ବର୍ଷା ଆନୁଛେ, ଆନୁଛେ। ଆଉ ଆଜି ତ ଲୁଗାପଟା ଟିକେ ଖରା ପାଗ କରିଥିଲା ଯେ ସଫା କଲି ବୋଲୁଛେ ଯେ, ଯେତେ ବର୍ଷା ହଉଛେ, ମାନେ କାଁ କରବ କହ? ଆନୁଛେ, ନଉଛେ, ଖରା କରୁଛେ, ଘରକେ ଆନୁଛେ, ଶୁଖଉଛେ, ଆର୍ ବାଦଲ କଲେ ବର୍ଷା ସାଙ୍ଗେ ସାଙ୍ଗେ ଛେଚି ଦଉଛେ, ଆର୍ ଆନୁଛେ। ବହୁତ ପରିଶାନ ହେଇଗଲି ଆଜି। ତାପରେ ଭାବିଲି କି ବସି ବସି କାଣା ହେଲେ କରମି, ନିଦ ବି ନାଇଁ ଲାଗଲା। ତ ଚାଲ, ଭଏସ ଓଭର ଟିକେ କର୍ମା, ଦୁଖେ ସୁଖେ ଦିନ ତ ଯାଉଛେ। ଯେନ୍ତା ବି ହଉ, ଆପଣମାନେ ଯେହେତୁ ମୋର୍ ସାଥ୍ ନେ ଅଛନ୍, କିଛିଟା ମୋର୍ ସପୋର୍ଟିଭ ମାନେ ବି ଅଛନ୍, କିଛିଟା ମୋର୍ ବିପକ୍ଷବାଦୀ, ମାନେ ଜଣେ ଜଣେ ଯେନ୍ ମାନେ କି ଭିଡିଓ ଦେଖସନ୍ ମୋର୍ ଆଉ ମୋର୍ ଭଲ୍ ଚିନ୍ତା କରସନ୍, ଆଉ ଜଣେ ଜଣେ ମୋର୍ ଭିଡିଓ ଦେଖସନ୍ ଆଉ ମାନେ ଟିକେ ଜେଲସ୍ ଫିଲ୍ ବି କରସନ୍, ଆଉ ଜଣେ ଜଣେ ଥିସନ୍ ଯେ ମୋର୍ ସବୁ କିଛି ଜାନବାର୍ ଲାଗି ଭିଡିଓ ଦେଖସନ୍। ଏନ୍ତା କି ବହୁତ ଭେରାଇଟିର ଲୋକ୍ ଥିସନ୍ ଯେନ୍ ମାନେ କି ଭିଡିଓ ଦେଖସନ୍। ଆଉ ଗୋଟେ କଥା କହେମି ବେଲେ ନା, ଆଉ କିଏ କିଏ ମତେ ମିସ୍ କରୁଥିଲ କହ ତ? 7 ଦିନ ଗ୍ୟାପ୍ ହେଲା ଭିଡିଓରେ, କିଏ କିଏ ମତେ ମିସ୍ କରୁଥିଲେ, ମୋର୍ ଭିଡିଓକେ ମିସ୍ କରୁଥିଲେ, କମେଣ୍ଟ ମାଧ୍ୟମରେ ନିଶ୍ଚୟ ଜଣାବେ। ଯଦି ଆପଣମାନେ ଜଣାବେ ବେଲେ ସତରେ ମୁଇଁ ବହୁତ ଖୁସି ହେବି। କାଏଁ ନା ଜଣେ ମତେ ଯଦି କହେବେ କି ମୁଇଁ ମିସ୍ କରୁଥିଲି କି ସେ ମିସ୍ କରୁଥିଲା ବେଲେ ମତେ ସତରେ ବହୁତ ଖୁସି ଲାଗ୍ସି। ଆଉ କାଣା କହେମି, ଇ 7 ଦିନ ଭିତରେ ବହୁତ କିଛି ଜିନିଷ, ମାନେ ବହୁତ କିଛି ଏନ୍ତା ବିତି ଯାଇଛେ। ତ ମୋର୍ ଆକ୍ଚୁଆଲି ମନ୍ ଟିକେ ଠିକ୍ ନାଇଁ ଥିଲା, ତ ସେଥିଲାଗି ନା ମୁଇଁ ଭିଡିଓ ପୋଷ୍ଟ ନାଇଁ କରୁଥିଲି। ଆଉ ଯେହେତୁ ଏଇଟା ସୋସିଆଲ ମିଡିଆ, ତ ସବୁ କିଛି ତ କହି ନାଇଁ ହୁଏ। କିଛିଟା ମୋର୍, ଯେନ୍ ମାନେ କି ମୋର୍ ବେଷ୍ଟ ଫ୍ରେଣ୍ଡ ହେଇଯାଇଛନ୍, ଯେନ୍ ମାନେ କି ଇନଷ୍ଟାରେ ମତେ ଫଲୋ କରସନ୍, ସେମାନେ ଜାନିଛନ୍ ବହୁତ କିଛି କଥା। ଆଉ ଯେନ୍ ମାନେ ୟୁଟ୍ୟୁବରେ ଅଛନ୍ ବହୁତ ସାରା, ତ ଆପଣମାନେ ଜାନସନ୍, ମିନିମମ୍ ଏବେ 8K ଆସପାସ, 7K complete ହେଇକରି ହେଇ ଆସଲେ ନା। ତ ଏତେ ସାରା ମୋର୍ ଯେନ୍ ଫ୍ୟାମିଲି ଅଛନ୍, ସେ ଫ୍ୟାମିଲି ମେମ୍ବର୍ସ ଭିତରୁ ଯେନ୍ତା ଆମର୍ ଖାନାରେ ଖଟା, ମିଠା, ରାଗ ଟେଷ୍ଟ ଯେନ୍ତା ନାଇଁ ଥିସି, ତ ହେନ୍ତା ମେମ୍ବର୍ସ ବି ଅଛନ୍, ଯେନ୍ ମାନେ କି ଯେନ୍ତା କହଲି, କିଛି ଜଣ ମତେ ଭଲ୍ ବଲସନ୍, କିଛି ଜଣ ମତେ ଖରାପ ବଲସନ୍, କିଛି ଜଣ ମତେ ଜେଲସ୍ ଫିଲ୍ କରସନ୍। ତ ଯେନ୍ ମାନେ ମତେ ଭଲ୍ ବଲସନ୍, ସେମାନେ ମତେ ମନେ ପକଉଥିବେ ନିଶ୍ଚୟ। ତ କହେବେ ପ୍ଲିଜ୍, ହଁ, କିଏ କିଏ ମତେ ମନେ ପକଉଥିଲେ। ତ ଇଆଡ଼େ ଦେଖିପାରୁଥିବେ ଭାତ ବସେଇ ଦେଇଛେ ସିଆଡ଼େ, ଆଉ ଶାଗକେ ବି ସିଝେଇ ଦେଲି, କାଏଁ କି ମୋର୍ ମା ଘର ଆଡ଼େ ଆମେ ନାଇଁ ସିଝଉଁ ବୋଲେ ତ, ବାକି ଇଆଡ଼େ ମୋର୍ ଶାଶୁ ଘର ଆଡ଼େ ସେ, ଶାଶୁ ଘର କାଣା କହେମି? ଆରେ ମୁଇଁ ଶାଶୁଘର କହେବା କଥାରୁ ମତେ ଗୁଟେ କଥା ମନେ ପଡ଼ଲା ନା। ଦେଖ, ଗୁଟେ ଝିଅ ନା, ଝିଅ ଥିଲା ବେଲେ କହେସି କି ମୋର୍ ମା ଘର୍, ମୋର୍ ମା ଘର୍, ହେଲା। ଆଉ ବାହା ହେଲା ପରେ କହେସି କି ଶାଶୁଘର୍, ଶାଶୁଘର୍। ତାର୍ ନିଜର୍ ଘର୍ କେନ୍ଟା କହ କିନି? ଏତେ ଖରାପ୍ ଲାଗ୍ସି, ଏତେ ଖରାପ୍ ଲାଗ୍ସି, କାଣା କହେମି। ନିଜର୍ ଘର୍ ଆମର୍ ମାନେ କେନ୍ଟା ନାଇଁ ସେ ନା ଏନ୍ତା ଲାଗ୍ସି। ମାନେ ଆମର୍ ଘର୍ ହିଁ ନାଇଁ ନା। ଆମେ ତ ମାନେ ମା ଘରେ ଥିଲୁ, ମା ବାପାଙ୍କର ପରି କରି, ଆଉ ଶାଶୁ ଘରକେ ଆସ୍ନୁ ଚାକରାଣୀ ହେଇକରି, ଏନ୍ତା ଫିଲ୍ ହେସି ମତେ। ତ ଆପଣଙ୍କୁ ବି ହେନ୍ତା ଫିଲ୍ ହେସି କେ କହେବେ ତ? ମତେ ତ ସତରେ ହେନ୍ତା ଫିଲ୍ ହେସି। ତ ଯେନ୍ ମାନେ ବି ଜବ୍ କରୁଛ ନା, ପଇସା ପତର୍ ନାଇଁ ରଖିକରି ଶାଶୁ ଘରେ ଯେନ୍ ରହୁଛ, ଜବ୍ କରବା ଲୋକମାନଙ୍କୁ କହୁଛେଁ, ଯେନ୍ ଝିଅମାନେ ଜବ୍ କରୁଛ, ମାନେ ଯେନ୍ ହାଉସ୍ ୱାଇଫ୍ ମାନେ ଜବ୍ କରୁଛ, ପଇସା ପତର୍ ନିଜର୍ ହଜବେଣ୍ଡକେ ନାଇଁ ଦେଇକରି ନିଜର୍ ଲାଗି ନିଜେ ପହଲା ଘରଟେ ବନ ୟାର୍। ଯେନ୍ତା କି କେହି ମାନେ ଏବେ ଯେନ୍ତା ମୁଇଁ ଭିଡ଼ିଓରେ କହୁଛେ କି ମୋର୍ ଶାଶୁ ଘରେ ଅଛେ କି ମୋର୍ ମା ଘରେ ଅଛେ, ଏନ୍ତା କଥା ତ କିଛି କହେବାକେ ନାଇଁ ମିଲେ ନା। ତ ସେନ୍ତା। ଆଉ ଇଆଡ଼େ ଶାଗ୍ ବସେଇଦେଲି, ସିଆଡ଼େ ଭାତ୍ ବସେଇ ଦେଇଛେ। କିଛି ଜଣକୁ ଭାବିଥିବା କି ମୁଇଁ କ୍ଲାସ୍ ନଉଛେ, କାଏଁଯେ କି କିଛି ଜଣ ମତେ, ମୁଇଁ ଭଲ୍ ଥାଇକିନା ବି ମତେ ଖରାପ୍ ଭାବସନ୍, ଆଉ କିଛି ଜଣ ମୁଇଁ ଖରାପ୍ ଥିଲେ ବି ମତେ ଭଲ୍ ଭାବସନ୍। ତ ଛାଡ଼ ସେ କଥାକେ, ମାନେ ସେନ୍ତା କିଛି ମାନେ କଥା କହବାର୍ ମୋର୍ ମୁଡ୍ ହିଁ ନାଇଁ ନା। ତ ମୁଇଁ ଯେନ୍ତା ମୋର୍ ୟୁଟ୍ୟୁବ୍ ଫ୍ୟାମିଲି ମତେ ଭଲ୍ ପାଏସନ୍, ତ ସେଥିଲାଗି ମୁଇଁ ଭିଡ଼ିଓ ଦେସି। ଆଉ ବହୁତ ମନେ ପଡ଼୍ସି ଆପଣମାନଙ୍କୁ ଯେବେ ମୁଇଁ ବ୍ଲଗ୍ ନାଇଁ ଡାଲେ, ତ ମତେ ତ ମନେ ପଡ଼୍ସି, ଆଉ କାଣା କହେମି। ତ ଏଇଟା ଦେଖ, ଶାଗ୍ ସୁଗା ହେଇଗଲା, ମାନେ ସିଝେଇ ଦେଲି। ତାପରେ ତଲେ ନା କର୍ଲା ଆଉ ଆଲୁ, କର୍ଲା ଚିପ୍ସ କରମି, କର୍ଲା କାଟିଛେ, ଆଲୁ ତ ନାଇଁ କାଟି। ଆଉ ଏନେ ଶାଗ୍ ସୁଗା ହେଇଗଲା ପରେ ଭାତ୍କେ ଗାଲି ଦେସି। କାଣା କହେମି, ଏତେ ବର୍ଷା ହଉଛେ। ଥାଉ, ମୁଇଁ ଅଛେ ଯେ ବସିଛେଁ। ତ କାଣା କହେମି, ଏବେ ଯେତେବେଲେ ଭଏସ୍ ଓଭର ଦଉଛେ ନା, ସେତେବେଲେ ବି ବର୍ଷା ହଉଛେ ଆଉ ଭିତରକେ ପାଣି ପଲେଇ ଆସୁଛି। ଶୁଣ, ଗେଟ୍ ଖାବେ ଦିଅ। ତ ବର୍ଷା ଏବେ ବି ହଉଛି, ଜାଣିଲ ନା? ବର୍ଷା ନା ଅଛରା ଅଛରା ଆସୁଛି ଖାଲି, ମାନେ ଆସୁଛି ଆଉ ପଲଉଛି, ଆସୁଛି ଆଉ ପଲଉଛି। ସେ ବର୍ଷା ଦିନର ବର୍ଷା ଭଳିଆ ବର୍ଷା ଆଉ ନାଇଁ ହେବାର ନା, ବଡ଼ ବର୍ଷା ଯେନ୍ଟା କହସନ୍। ତ ସେନ୍ତା ନାଇଁ, ଖାଲି ଅଛରା ଅଛରା ଆସୁଛେ, ଦୁଆର କାଦୋ କରିଦଉଛେ, ତାପରେ ଫିର୍ ଶୁଖେଇ ଦଉଛେ, ଖରା କରିଦଉଛେ, ଫିର୍ ସେ କାଦୋ କରିଦଉଛେ। ତ ହେନ୍ତା ହଉଛେ ଆମର ଆଡ଼େ, ଆମର କଳାହାଣ୍ଡି ଡିଷ୍ଟ୍ରିକ୍ଟ ଆଡ଼େ ହେନ୍ତା ବର୍ଷା ହଉଛେ, ଝୋ ଝୋ ବର୍ଷା ନାଇଁ ହେବାର। ତ ଆଉ ଏବେ ଦେଖ, ଏଇଟା କର୍ଲା ଫର୍ଲା କାଟି ସାରିଛେଁ, ଛାନି ଦେସି। ତାରପରେ ସିଆଡ଼େ ଶାଗ୍କେ ବଘାରି ଦେମି, ସେଥିଲାଗି ପିଆଜ୍ ଆଉ କଞ୍ଚା ମିର୍ଚା, ଜିରା ସବୁ ଦେଇକରି ମୁଇଁ ବଘରାମି। ବଡ଼ି ଭାଙ୍ଗିଛେଁ, ଫୁଲ୍ ବଡ଼ି। ତ କାହା କାହାକେ ଭାଜି ଶାଗ୍ ଭଲ୍ ଲାଗ୍ସି? ମତେ ତ ଭାଜି ଶାଗ୍ ବିଲକୁଲ୍ ଭଲ୍ ନାଇଁ ଲାଗେ। ତ ଏଇଟା ଶାଗ୍କେ କାଢ଼ିଦେଲି ଆଉ ଏବେ ବଘରି ଦେମି। ଆଉ ଏବେ ତ ଚାଲଲା ଶ୍ରାବଣ ମାସ, ଆଉ କାଲି ଥିଲା ପୂର୍ଣ୍ଣିମା, ଆଉ ଶ୍ରାବଣ ପୂର୍ଣ୍ଣିମା, ଆଉ ଆଜି ହେଲା ଶ୍ରାବଣ ମାସର ଆରମ୍ଭ, ପହଲା ଦିନ। ତ ବହୁତ ଲୋକମାନେ ନେ ସେକେ ପିଆଜ, ରସୁଣ, ସୋରଷ ତେଲ ସବୁ ବନ୍ଦ କରିଦେବେ ନା, ଆମେ ବି ତ ବନ୍ଦ କରିଦେଇଛୁ, ଆପଣମାନେ ତ ଜାନସନ୍ ନା। ତ ଆମେ କାଣା ନାଇଁ ଖାଉଁ ଶ୍ରାବଣ ମାସେ କହେମି ନା, ଆମେ ବେଲେ ନେ ସେକେ ଆମ ଘରେ, ମାନେ ମୋର୍ ମା ଘରେ ମୁଇଁ ଖାଉଥିଲି ହେଲା, ଖାଉଥିଲି ବେଲେ ଆଇଁଷ ଖାଲି ନାଇଁ ଖାଉଥି, ବାକି ଆମେ ସବୁ ଜିନିଷ ଖାଉଥିଲୁ, ପିଆଜ, ରସୁଣ, ତେଲ ତେଲ ସବୁ। କିନ୍ତୁ ଇ ମାନେ ନେ ସେକେ ବୋଲବମ୍ ଯାଉଥିଲେ ଆମର୍ ସାହୁ ବାବୁ ହେଲା, ତ ସେଥିଲାଗି ନା ଏଇ ହେଲା ହେଲା ଗୁଟେ ବି ଭିଡ଼ିଓରୁ ଶିଖି ଯାଇଛେ, ମାନେ ଆପଣଙ୍କୁ ବତେଇ ବତେଇ ନା ଭଏସ୍ ଓଭରରେ ଶିଖି ଯାଇଛେ। ତ ମୋର୍ ମା ଖାଲି ସବୁବେଲେ କହେସି, "ଇ ହେଲା ହେଲା ଗୁଟେ କେନୁ ଶିଖଲୁ?" ତ ଇ ଭଏସ୍ ଓଭର ଦେଇ ଦେଇ କରି ହେଲା ହେଲା ଶିଖି ଯାଇଛେ, କାଁ କରମି କହ? ତ ଆମର୍ ନେ ନା ଶ୍ରାବଣ ମାସରେ, ଇନେ ମୋର୍ ମାନେ ସାହୁ ବାବୁ ଯାହା ସବୁ ଛାଡ଼ିଛନ୍, ସେଟା ସବୁ ମତେ ବି ଛାଡ଼ବାକେ ପଡ଼୍ସି। କାଁ କରବ, ବାହାରର କିଛି ଜିନିଷ୍ ଖାଇବାକେ ମାନେ ନାଇଁ ଖାଇ ହୁଏ। ପିଆଜ, ରସୁଣ ଇଟା ନାଇଁ ଖାଉଁ, ସୋରଷ ତେଲ୍ ନାଇଁ ଖାଉଁ, ସୋରଷ ନାଇଁ ଖାଉଁ, କରଡି ନାଇଁ ଖାଉଁ, ଛତୁ ନାଇଁ ଖାଉଁ, କିଛି ଜିନିଷ ନାଇଁ ଖାଉଁ। ଆଇଁଷ ତ ଛାଡ଼, ସବୁ ଆଗରୁ ହିଁ ମାନୁଥିଲି, ବାକି ଜିନିଷ ସବୁ ନାଇଁ ଖାଉଁ, ସ୍ପେଶାଲି ଫର୍ ଛତୁ ଆଉ କରଡି ଗୁଟେ ବର୍ଷା ଦିନେ ମିଲସି, କହ କିନି। ଆଉ ମତେ ସୋରଷ ଫୁଟନା ଦେଇ କରି ଏକା ଯେନ୍ସି ବି ଭଜା ଭାଜଲେ ଭଲ୍ ଲାଗ୍ସି, ବାକି କାଁ କରବ, ଶ୍ରାବଣ ମାସେ ତ ନାଇଁ ଖାଉଁ। ଓହୋ, କେନ୍ତା କିନା ଶ୍ରାବଣ ମାସ ଯିବା ଏନ୍ତା ଲାଗ୍ସି। ବାକି ଯେନ୍ ମାନେ ନେ ସେ କାଁ ଶିବ, ମାନେ ଶ୍ରାବଣ ମାସରେ ଶିବ ଶଙ୍କରଙ୍କ ମଥାରେ ପାଣି ଢାଲି ଯିବେ, ବୋଲବମ୍ ମାନବେ, ସେମାନଙ୍କୁ ବହୁତ ଖୁସି ଲାଗ୍ବା। ହେଲେ କାଁ କରବା, ଆମେ ଇ ବର୍ଷ ବୋଲବମ୍ ନାଇଁ ମାନୁ, ଯେହେତୁ ମୋର୍ ଆଈ ଶାଶୁ ଖରାପ ହେଇଛନ୍, ତ ସେଥିଲାଗି ବୋଲେ, ତ ସେଥିଲାଗି ମାନେ ବିଲକୁଲ ଭଲ୍ ନାଇଁ ଲାଗେ। କେନ୍ସି ବି ପୂଜା ନାଇଁ କରବ ବେଲେ ନେ ସେ କାଁ, ସେ ଜିନିଷକେ ମାନବା ଲାଗି ମନ୍ ହିଁ ନାଇଁ ଲାଗେ। ତ ଆମେ ଯଦି ଶ୍ରାବଣ ମାସରେ ମାନେ ଏନ୍ତା ବୋଲବମ୍ ପାଣି ଢାଲି ଯାଏସୁଁ ବୋଲେ ନେ ସେକେ ସକାଲୁ ଯାଏସୁଁ ପୁରା 5 ବଜାନୁ ଗାଧି କରି ପାଣିରେ, ମାନେ ଓଦା ସରସର ହେଇକରି ଶିବ ଶଙ୍କରଙ୍କୁ ପାଣି ଢାଲି ଯାଏସୁଁ। ବାକି ଗଲା ବର୍ଷ ନା ମୁଇଁ ଗଲି ଯେ ସୁଖା ଶାଢ଼ୀ ପିନ୍ଧିକରି, ମାନେ ଗାଧି କରି ଘରୁ ଗଲି, କାଏଁଯେ କି ମତେ ଜର୍ ହେଇଗଲା। 2 ବର୍ଷ ଓଦାରେ ଗଲି ଗାଧି ଗୁଧା କରି, ତ ମତେ ଜର୍ ହେଇଗଲା। ତାପରେ ଗଲା ବର୍ଷ ଗାଧି କରି ଯାଏଁ, ସାହୁ ବାବୁ କେନୁ ନାଇଁ ଗାଧି କରି ଯାଅନ୍, ସେ ଯେହେତୁ ବୋଲବମ୍ ଯାଏସନ୍, ଯାଉଥିଲେ ବୋଲେ, ତ ଏବେ ନାଇଁ ଯିବାର୍ ନା, ପିଲା ବେଲେ ଯାଉଥିଲେ ଯେତେବେଳେ ବାହା ନାଇଁ ହେଇଥି। ତ କାଣା କର୍ମା କହ, ସବୁ କିଛି ବନ୍ଦ ହେଇଯାଇଛେ। ଏବେ ଶ୍ରାବଣ ମାସେ ମିକ୍ସଚର ଟିକେ ବି ନାଇଁ ଖାବାର୍, ମାନେ ଆଜିଠାରୁ ଆରମ୍ଭ ବୋଲ ତ। ତ ଇଟା ଦେଖିପାରୁଥିବେ, ବାକି କରଲା ଥିଲା ଆଜି। ହଁ, ଆଜି ଯେହେତୁ ଆରମ୍ଭ ବେଲେ ନିଶ୍ଚୟ କରଲା ଥିଲା। ଇଟା ହଉଛେ ଆଜିର୍ ଭିଡିଓ ହିଁ କରଲା ଥିଲା। ତ କରଲା ଥିଲା ଯେ ମୁଇଁ କାଣା କହିଲି କି କରଲାକେ ଫିକି ଦେମି କେଁ କହିଲି। ଆଜି ଯେହେତୁ ପହଲା ଦିନ, ଶ୍ରାବଣ ମାସ ଆରମ୍ଭ ହେଇଗଲା ଯେ କାଁ ହେଲା, ସୋମବାର ତ ଆରମ୍ଭ ନାଇଁ ହେବାର ବୋଇଲେ ମୁଇଁ କରଲାକେ ଇଟା ଛାଣିଦେଲି। ମିଛ୍ କଥା ନାଇଁ କହେ, ମିଛ୍ କଥା କାଁ ଯେ କହେମି କହେ। ସେଟା ବି ସାହୁ ବାବୁ ଜ୍ଞାନ କାଢୁଥିଲେ ଜାନଲ। ଆମେ କରଲା ଫରଲା ସବୁ ଖାଉଥିନୁ ଶ୍ରାବଣ ମାସେ, କିନ୍ତୁ ସାହୁ ବାବୁ କହୁଥିଲେ କି କରଲା ନାଇଁ ଖାନ୍, କରଲା ନାଇଁ ଖାନ୍। ମୁଇଁ ତାଙ୍କୁ ଜ୍ଞାନ ଢିଲି ଦେଲି ଆଉ କହିଲି କି ଇଟା ତ ଶ୍ରାବଣ ମାସ ଆରମ୍ଭ ହେ, ଆଜି ଷ୍ଟାର୍ଟିଂ। ଆମେ ତ ମାନେ କିଏ ତ ପାଣି ନାଇଁ ଢାଲବାର, ତ ତମେ କାଁ ଯେ ତମେ କେ ପାଣି ଢାଲି ଯିବ କେଁ କହେଲା କି ସେ ପଛେ ହଁ କଲେ। ଆଉ ଏବେ କରଲା ଅନା ନାଇଁ ହୁଏ ନା ବଜାରରୁ ଫଜାରୁ, ଇଟା ଆଗର କରଲା ଥିଲା ବୋଲେ ତ। ଆଉ ଏଇଟା ଦେଖ, ଇଆଡ଼େ ମାନେ ସେ ଯେନ୍ ଛୁରୀ ଗୁଟେକେ ଖୁଜି ଖୁଜି ମୁଇଁ ହାଲିଆ ହେଇଯାଇଥିଲି ଓ ବାବା, ମିଲଲା ବଡ଼ା କଷ୍ଟେ। ସେ କଥା କହେବାକେ ଆପଣଙ୍କୁ ଭଏସ ଓଭର ଦେଲାକେ ଭୁଲି ଯାଇଛେ। ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ମୋର୍ ଛୁରୀ ହଜୁଥିସି, ଆଲୁ ଚଞ୍ଛା ହଜୁଥିସି, ପୁରା ଟେନସନ୍ ଲାଗିଯାଏସି। ଆଉ କଟୋରା ଗୋଟେ ବି ସେ ଟାଇମ୍ରେ ପଡ଼ଲା। ଇ ଟାଇମ୍ରେ ସାହୁ ବାବୁ ଆଉ ମୋର୍ ଟିକେ ଚାଲିଥିଲା ନୋକ୍ ଝୋକ୍। ନୋକ୍ ଝୋକ୍ ବେଲେ ଗୁଟେ କଥାକେ ନେଇକରି ବଚସା ନାଇଁ କହେସନ୍ କେ ସେନ୍ତା। ତ ସେନ୍ତା ଆମର୍ ଦୁଇ ଲୋକର୍ ଭିତରେ ଟିକେ ଚାଲିଥିଲା, ଟିଙ୍ଗ ଟାଙ୍ଗ ଟିଙ୍ଗ ଟାଙ୍ଗ କରି, ମାନେ ପଦେ ପଦେ ଚାଲିଥିଲା ବେଲେ ତ କଳି ଝଗଡ଼ା ନୁହେଁ, କଥା ହଉଥିଲୁ ଆମେ କାଁ ଟପିକ୍ ଗୁଟେକେ ନେଇକରି, ଭୁଲି ଯାଉଛେଁ ନା ମୁଇଁ। ଯେତେବେଲର୍ କଥା ସେତେବେଲେ ମନେ ରଖ୍ସି ବୋଲେ ତ ବାକି ଭୁଲି ଯାଏସି। ତାପରେ ଏଇ ଟାଇମ୍ରେ ଗୋଟେ କଲ୍ ଆସୁଥିଲା, ତ ମୁଇଁ ଦୁଇଥର ଦେଖିଲି, ଯେନ୍ଟା କି ମୋର୍ ମା'ର୍ କଲ୍ ଆସୁଥିଲା ସେ ଟାଇମ୍ରେ ବୋଲେ ତ। ଆଉ ମା ଝିଅ ଦେଇଛେ ବେଲେ ଫୋନ୍ ନାଇଁ କରବା କେ କହ କି ନି? ମୋର୍ ମା ମତେ ସବୁବେଲେ ଫୋନ୍ କରସି, ମୋର୍ ଦୁଃଖ ସୁଖ ସବୁ ବୁଝସି, ଯେହେତୁ ଫୋନ୍ ତ କରବା ହିଁ ବାଧ୍ୟ। ସେଟା ବି କିଛି ଲୋକକେ ଖରାପ ଲାଗ୍ସି ଯେ, ତ ବାକି ମୁଇଁ ସେମାନକେ ଉଡେଇ ଦେସି। ମାନେ ମୋର୍ ମା ଆର୍ ମୋର୍ ଭିତରେ କେହି ବି କେବେ ମାନେ କାଣା କହେସନ୍, ବୁଝି ନାଇଁ ପାରେ, ଫାଟ ସୃଷ୍ଟି କରି ନାଇଁ ପାରେ, ଯେତେ ଯାହା ହେଲେ ବି। ତାର୍ ମତଲବ ଶୁଦ୍ଧ ଓଡ଼ିଆରେ। ତ ଦେଖ, ଏଇଟା ରିଫାଇଣ୍ଡ ତେଲ ପକେଇଦେଲେ। ଆଉ ଆମେ ଆନୁଛୁ ଫରଚୁନ୍, ସବୁବେଲେ ଆନସୁଁ, ଯେହେତୁ ଦେହ ଲାଗି ସେଟା ଭଲ୍ ଏ ଫରଚୁନ୍ ଅଏଲ୍, ତ ସେଥିଲାଗି। ତାପରେ କର୍ଲାକେ ଛାଣି ଛୁଣା ଦେଲି। ଆଉ ସାହୁ ବାବୁ ନାଇଁ ଖାଏ, ନାଇଁ ଖାଏ ବୋଲୁଥିଲେ, ତାଙ୍କୁ ମୁଇଁ ଖୁଆଲି। ଆକ୍ଚୁଆଲି ଫାର୍ଷ୍ଟ ଦିନ ତ ଖାଅ, କେନେ ପାଣି ଢାଲଲେ ନା ଯେ, ଆମର ଆଡ଼େ ତ ନାଇଁ ଢାଲବାରଟା। ଯେନ୍ ମାନେ ବୋଲବମ୍ ଯାଏସନ୍ ସେମାନେ ପୂର୍ଣ୍ଣିମାରୁ ଢାଲସନ୍, କିନ୍ତୁ ଏମାନେ ତ ବୋଲବମ୍ ଯିବାର ହିଁ ନାଇଁ, ଆଉ ହେନ୍ତା ତ ଆମେ ନାଇଁ ଢାଲୁଁ। ତ ଚାଲ ଖାଅ ବେଲାକେ ମୁଇଁ ମାନେ କହିଲି ବୋଲିକରି ସେ ଖାଇଲେ ବୋଲେ ତ। ତାପରେ ଏଇଟା ଦେଖ, ସବୁ ଜିନିଷକେ ମୋର୍ ରନ୍ଧା ରନ୍ଧି ସରଲା ପରେ ସାଇଜ୍ ସୁଜା କରି ମୁଇଁ ରଖିଦେସି, ବାସନ ଫାସନ ଯାହା ଥିବା ସବୁ କିଛି ମାଜି ଦେସି। ଆଉ ଏନ୍ତା ହିଁ ଭ୍ଲଗ୍ ସବୁଦିନ ଆନସି ଯେନ୍ତା ଥିସି ବୋଲେ ତ। ଆଉ ଏଇଟା ଦେଖ, ମୁଗ୍କେ ଧୁଇଥିଲି ମୁଇଁ, ଯେନ୍ଟା କି ମୁଗ୍ ଗଜା ବନାବା ଲାଗି, ଆଉ ଡବାକେ ବି ଧୁଇଥିଲି। ଆଉ ଡବାନୁ ଦେସି ଭରି ଭାବଲି ଯେ ଡବା ଟିକେ ଓଦା ଥିଲା, ତ ସେଥିଲାଗି ଫିର୍ ସେ ରଖିଦେଲି। ଟାଇମ୍ ହେଲାନ 5 ବାଜଲାନ, ଶୁଇ ଦେଇଥିଲି ଆଜି ଦିନ ସାରା। କେବେ ନା ଆସ, ବାକି ଆଜି ନିଦ ଲାଗଲା ତ ସେଥିଲାଗି ଶୁଇଦେଲି। ଆଉ ଏଇଟା ସାହୁ ବାବୁଙ୍କର ଲାଗି ଟିକେ ବନେଇ ଦେଇଛେ ମ୍ୟାଗି, ଆଳୁ ପକେଇଦେଲି। ସେ ଆଲୁ ପକେଇଲେ ଆଗେ ଖାଏସନ୍, ଅଲଗା କିଛି ନାଇଁ ଖାନ୍। ବୋଲେ ଅଲଗା ଭେଜିଟେବଲ୍ ପକାବା ବୋଲେ ନାଇଁ ଖାନ୍, ତ ସେଥିଲାଗି ଆଲୁ ପକେଇକରି ମ୍ୟାଗି, ମାନେ ମ୍ୟାଗି ତ ନୁହେଁ, ଇପି, ଇପି, ଇପି ବନେଇ ଦେଇଛେ। ଆମେ ବାସନ ଫାସନ ବି ନାଇଁ ମାଜବାରଟା। ତ ଚାଲ ବନାମା। ଭିଡିଓ ବି ପୋଷ୍ଟ ନାଇଁ କରବାରଟା ଏବେ ଯାଏଁ, ମୁଇଁ ଶୁଇଦେଲି, ଶୁଇଦେଲି। ଏନ୍ତା ହେଲା ନା, କିଛି ଦିନ ହେଲା ନା, ମତେ ରାତି ରାତି ନିଦ ନାଇଁ ଲାଗ୍ବା, ତ ଦିନ ବେଲା ନିଦ ଲାଗୁଛେ, ଶୁଇ ଦଉଛି। ତ କୁମ୍ଭକର୍ଣ୍ଣର ଭଏନ ହେବାଟା ତ କଥା ଶୁନିଦେଲେ ଆପଣମାନେ ସମସ୍ତେ। ଦିନ ବେଲା ଶୁଇ ଦେଇଥିଲି, ପୁରା 2ନୁ ଶୁଇଲି ଯେନେ ସେକା ପୁରା 5 ବଜା ପତେ, କାଁ କହବାରୁ। ତାପରେ ସାହୁ ବାବୁ ଉଠଲେ, ମତେ ଉଠାଲେ, ପେନ୍ ଭୁରି ଭୁରି କଲା ବେଲକେ ଏଟା ଦେଖ ଆମ୍ ଶୁଖେଇଥିଲି, ଯେନ୍ଟା କି ପୁରା ଲାଟର ପାଟର ହେଇଯାଇଛେ। ପେନ୍ ଭୁରି ନାଇଁ ପଡ଼ି ବୋଲେ ତ, ବାକି ପାଚଲା ଆମ୍ କିନି ତ ସେଥିଲାଗି ଖରାପ ହେଇଯାଇଛେ। ମତେ ଏନ୍ତାଟା ଖାଇବା ଲାଗି ଠିକ୍ ଲାଗ୍ସି ଆକ୍ଚୁଆଲି। କାଁ କରବ, ପାଚଲା ଆମ୍କେ ବି ମତେ ଖାଇବା ଲାଗି ଭଲ୍ ନାଇଁ ଲାଗେ, ତ ସେଥିଲାଗି କାଟି କରି ଶୁଖେଇ ଦେଇଥିଲି। ଦେଖମା, ଯେବେ ଶୁଖବା ତ ସେ ଦିନ କାଢ଼ି କରି ଖାଏମା ଆରୁ। ହେଲେ ଶୁଖବା ବୋଲିକରି ତ ମତେ ଆଶା ନାଇଁ, କାଁଜେ କି ବର୍ଷା, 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 ବହୁତ ସାରା ବର୍ଷା ହଉଛେ। ତ ଏଇଟା ଦେଖ, ଆନିକରି ରଖି ପକାଲି। ଆଉ ସେନେ ବେଲେ ସେଟା ଚାଟି ହେଇଯାଉଛେ ଶୁଖାବ ବୋଲି। ଖରାନେ ଶୁଖାଲେ ସିନା ନାଇଁ ହେତା, ଏଇଟା ତ ବାଦଲ ପାଗେ ହେବା କେଁ କହ କିନି। ତ ଏଇଟା ଦେଖ, ଆଲୁ କାଟି ଦଉଛେ। ଆଉ ଇନେ କିଏ ଗୁଟେ ଆସିଥିଲେ ମୋର୍ ଝରକା ସାମ୍ନାକେ। ଆମର ସମସ୍ତେ ଆସା ଯା ହଉଥିସନ୍ ନା, ଯେହେତୁ ଆମର ଆଡ଼େ ରାସ୍ତା କରିଛନ୍ କିନି, ତ ଆନା ଜାନା ହଉଥିସନ୍ ନା, ତ ତାକର୍ ସାଙ୍ଗେ ଏଇଟା କଥା ହଉଥିଲେ। ଆଉ ସେ ଟାଇମ୍ ନେ ସେ ସାହୁ ବାବୁ ବି ଆସଲେ ମ୍ୟାଗି କରିଦିଅ ବୋଲିକରି। ତାପରେ ମ୍ୟାଗି ଏଇଟା ମୁଇଁ ଆଲୁ ଫାଲୁ କାଟି ଦେସି, ତାପରେ ମଟର ଅଛେ ବତରେଇଛେ, ସବୁ କରି କରି ମିକ୍ସ କରି କରି ମୁଇଁ ମାନେ ମ୍ୟାଗି ବନେଇଦେମି। ହଁ, ଯେହେତୁ ମାଇଣ୍ଡ ଟିକେ ଅପସେଟ୍ ଅଛେ, କଥାଟା ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ପଲେଇ ଯାଉଛେ। ମାଫ କରବେ ଫ୍ରେଣ୍ଡସ୍ ମାନେ। ଆଉ ଏଟା ଦେଖିପାରୁଥିବେ, ସାହୁ ବାବୁ ମତେ କିଛି ଜିନିଷ ଲାଗି ଭୋଟ ଦଉଥିଲେ। ଆଉ ମୁଇଁ କାଣା ଭକୁଆ ଭାବିଛ? ମୁଇଁ ତ ପରମ ଚାଲାକ ଏ। ମୁଇଁ ହସି ହୁସା କରି ସେ କଥାକେ ଟିକେ ଡାଇଭର୍ଟ କରୁଥିଲି। ଆଉ ଆମର ଭିତରେ ଟିକେ ଏବେ ଚାଲବା ତୁ ତୁ ମେ ମେ କଥା ଟିକେ, ଯେନ୍ତା କି ଆମର ମାନେ ସବୁ ହଜବେଣ୍ଡ ୱାଇଫ ମାନଙ୍କର ଭିତରେ ସବୁବେଲେ ଚାଲସି। ଆଉ ଏଟା ଦେଖ, ମୋର ପାଟି ବି ଯେନ୍ତା ଚାଲିଛେ ଖେଇ ଖେଇ କରି, ଆମରଟା ଖୋଲିଦେଲି, ଯେନ୍ତା କି କହେସନ୍ ଆମର ଏଟା ଚମ୍ପାବତୀ ବୋଲିକରି ଖୋଲିଲି। ଆଉ ଏଟା ଖାଉଛେ, ଆଉ ସେ ବି ଖାଉଥିଲେ ସେ ଟାଇମରେ ଖୋଲି କରି, ଆଉ ଦୁହି ଜଣ କଥା ହଉଥିନୁ ବୋଲ ତ। ଆଉ ମୋର୍ କଥା ମାନେ ମୋର୍ ଆକ୍ସନ୍ ଦେଖିକି ତ ମତେ ଖୁବ୍ ହସ ଲାଗୁଛେ, କାଁ କହେମି ଆଉ ଆପଣମାନଙ୍କୁ। ମୁଇଁ ଇଟା ଟିକେ ଅଧିକା ଆୱାଜ କରୁଥିଲି, ଇଟା ଝଗଡ଼ା ନାଇଁ ଲାଗୁଥି। ତମେ ସେଟାକେ ଦେଖନୁ, ଏନ୍ତି ସେନ୍ତି, ଇଟା ଫର୍ ଏକ୍ଜାମ୍ପଲ୍ ବୋଲ ତ, କଥା ଖାଲି ହଉଥିଲି କି କାହାର ବିଷୟରେ ବି ନାଇଁ କଥା ହଉଥି, ଆମର ଦୁଇ ଜଣର କଥା ବୋଲ ତ, ବାକି ଝଗଡ଼ା ନୁହେଁ। ଝଗଡ଼ା ଏନ୍ତା ଲାଗୁଛେ କି ଆପଣଙ୍କୁ? ଝଗଡ଼ା ନୁହେଁ, ବସ୍ ତୁ ତୁ ମେ ମେ ଟିକେ ଟିକେ ହଉଥିନୁ। ଆରୁ ମତେ ଟିକେ ଗୁଟେ କାରଣ ଲାଗି, ସରି, ତୁତୁଲି ଯାଉଛେ ଦେଖୁଛ ତ। ତ ମତେ ଗୁଟେ କାରଣ ଲାଗି ଭୋଟ ଦଉଥିଲେ କିନି, ତ ଯେନ୍ କାରଣ ଲାଗି ମତେ ଭୋଟ ଦଉଥିଲେ ସେଟା ନି କହେ ସୋସିଆଲ ମିଡ଼ିଆରେ, ତ ସେଥିଲାଗି ମତେ ବଡ଼ା ଟେନସନ୍ ଲାଗଲା, ତ ସେଥିଲାଗି ଟିକେ ହଉଥିଲା। ଆରୁ କାଏଁ କି ସେଟା ଜାୟଜ ହିଁ ନାଇଁ ସେ କିନି, ତ ସେଥିଲାଗି। ତ ଏଇଟା ଦେଖ, ତେଲ ପକେଇଦେଲି, ସେ କଥାକ ଛାଡ଼। ଆଉ ପ୍ରଭୁ ଜଗନ୍ନାଥ ତ ଲକ୍ଷ୍ମୀକେ ଭୁର୍ତେଇ କରି, ଲକ୍ଷ୍ମୀ ମାଙ୍କୁ ଭୁର୍ତେଇ ଦେସନ୍ ଆଉ ମାନେ ଶ୍ରୀମନ୍ଦିରକେ ପ୍ରବେଶ କରସନ୍। ଆଉ ଛାର ମଣିଷ ମାନେ କିଏ କହ କିନି? ସମସ୍ତେ କହସନ୍ କି ଆମେ ପୁରୁଷ ପିଲା, ଆମେ ଜେଣ୍ଟସ୍ ପର୍ସନ୍, ଆମର ପର୍ସନାଲିଟି କିଛି ଏକ୍ସଟ୍ରା। ହେଲେ କାଁ କରବ, ସବୁ ପୁଅ ପିଲାମାନେ ନିଜ ସ୍ତ୍ରୀ ଆଗେ ତଲ୍ ହିଁ ତଲ୍ ହିଁ ଥିସନ୍। ମୁଇଁ ଇଟା କାହାକେ ଆକ୍ଷେପ କରି କରି ନାଇଁ କହବାର୍ କି କାହାର ହଜବେଣ୍ଡକେ ବି ଆକ୍ଷେପ କରି କରି ନାଇଁ କହବାର୍। ତମେ ଯେତେ ବଡ଼ ଜବ୍ କର, ଯେତେ ଯାହା କର, ନିଜ ସ୍ତ୍ରୀ ପାଖେ ତମେ ଯେନ୍ତା ହେଲେ ବି ମାନେ ତଲ୍। କାଏଁ କି ସେ ସ୍ତ୍ରୀ ଜଣେ ହିଁ ତମକେ ଜନ୍ମ କରିଛେ। ତମେ ଯେତେ ବି ମାନେ ମା ଜଣେ ସ୍ତ୍ରୀ ଲୋକ ନା, ତ ତମେ ଯେତେ ବି ଉପର କି ଏଇ ବଲଶାଲୀ କି ଯାହା କିଛି ବି ଭାବିନିଅ ପଛେ, ହେଲେ ଗୁଟେ ସ୍ତ୍ରୀ ଲୋକ ଏକା ତମକେ ଜନ୍ମ ଦେଇଛେ ବୋଲିକରି ତମେ ଆଜି ପୁଅ ପିଲା ହେଇଛ। ଆଉ ଜନ୍ମ ତମେ ଯାହା ବି କାମ କରୁଛ ଆରୁ କାଁ କର୍ମି ଆରୁ। ତ ସେନ୍ତା ତ ସମସ୍ତେ ସ୍ତ୍ରୀ ପାଖରେ, ବାହାରେ ପାଞ୍ଚ ଲୋକର ପାଖେ ତ ପୁରା ପୁରା ଏତେ ଆବାଜ କରସନ୍, ଲେକିନ୍ ନିଜ ସ୍ତ୍ରୀ ପାଖେ ସମସ୍ତେ ଯେତେ ଆବାଜ କଲେ ବି ପଛେ ମୁଣ୍ଡ ନବାକେ ପଡ଼ସି ହିଁ ପଡ଼ସି। ଇଟା ତ ପରଫେକ୍ଟ କଥା। ଆଉ ଇ କଥାବାର୍ତ୍ତା ଭିତରେ ମୁଇଁ ସିଆଡ଼େ ଯାଇକରି ବାସନ ବର୍ତନ ସବୁ ବାହାରେ ଗଦେଇ ଦେଲି ନା, କାଏଁ କି ମୁଇଁ ବାହାରେ ବାସନ ମାଜସି, ମୁଇଁ ଭିତରେ ବାସନ ମାଜବାର ମୋର୍ ସୁବିଧା ନାଇଁ ନା ମୋର୍ ରୁମରେ ବୋଲ ତ। କାଏଁ କି ଆପଣମାନେ ତ ସମସ୍ତେ ଜାନିଛନ୍, କାହାକେ କାଣା ମୁଇଁ ଲୁଚାସି କେଁ କହ କିନି? ବାକି ଲୋକମାନେ ଭାବସନ୍ କି ମୁଇଁ ବହୁତ କଥା ଲୁଚାସି ବୋଲିକରି, ବାକି ମୁଇଁ ବିଲକୁଲ କିଛି ନା ଲୁଚାଏଁ। ହଁ, ଜଣେ ଜଣେ ମୋର୍ ସାଙ୍ଗେ ଇନଷ୍ଟାରେ କଥା ହେବାର୍ ଲାଗି କହେସନ୍, କିନ୍ତୁ ଯେହେତୁ ମୋର୍ ହଜବେଣ୍ଡର ପରମିସନ୍ ନାଇଁ ମିଲେ, ଆଉ ମତେ ବି ଯେନ୍ଟା ଠିକ୍ ନାଇଁ ଲାଗେ, ମୁଇଁ ପରମିସନ୍ ନାଇଁ ମାଗି କରି ବି ମୁଇଁ ସେମାନଙ୍କର ସାଙ୍ଗେ କଥା ନାଇଁ ହୁଏ। ଆଉ ମତେ ଯାହାକର ସାଙ୍ଗେ କଥା ହେବାର୍ ଲାଗି ଠିକ୍ ଲାଗ୍ସି, ମୁଇଁ ତାକର୍ ସାଙ୍ଗେ କଥା ହେସି। ହଁ, ଇଟା ସତ୍ କଥା ଯେ ମୁଇଁ ମେସେଜରେ କିନ୍ତୁ କଥା ହେସି, କଲ୍ କରି କରି ନମ୍ବର ଦେବାଟା ଟିକେ ମୋର୍ ଦେଇ ସମ୍ଭବ ନାଇଁ ହେଇପାରେ। ତ ମାଫ କରବେ, ନା ନାଇଁ ନା, ଆଜି ବହୁତ ଜଣ କଥା ହେବାର୍ ଲାଗି ଟ୍ରାଏ କରସନ୍, ତ ସେଥିଲାଗି କହିଦେଲି। ତ ଏଇଟା ଦେଖ, ଇ ଟାଇମରେ ମୋର୍ ମ୍ୟାଗିଟା ହେଇଗଲା। ଆଉ ଆଜି କାହାକେ ଆକ୍ଷେପ କରି କରି ମୁଇଁ ନାଇଁ କହି, ଆପଣମାନଙ୍କୁ ଯଦି କିଛି ଖରାପ ଲାଗିଛେ ବୋଲେ ମାଫ କରବେ। ଆଉ ଯଦି ମୋର୍ କଥାବାର୍ତ୍ତା ଟିକେ ଭଲ ଲାଗିଛେ ବୋଲେ ପ୍ଲିଜ ଭିଡ଼ିଓରେ ଲାଇକ୍ ଗୋଟେ କରିଦେବେ, ଚ୍ୟାନେଲରେ ନୂଆ ଥିଲେ ଚ୍ୟାନେଲକେ ସବସ୍କ୍ରାଇବ କରିଦେବେ, ଭିଡ଼ିଓକେ ଭଲ ଲାଗିଛେ ବୋଲେ ଭିଡ଼ିଓରେ ମାନେ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ଭିଡ଼ିଓକେ ଟିକେ ଟିକେ ସେୟାର କରିଦେବେ। କମେଣ୍ଟ ମାଧ୍ୟମରେ କହିବେ କି ଆପଣଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି, ମୋର୍ କଥାବାର୍ତ୍ତା ଆପଣଙ୍କୁ କେନ୍ତା ଲାଗ୍ସି। ଆଉ ଆଜି ଯାହା ଯାହା ସବୁ ପଚରାଇଛେ ନା, ତାର କହେବା ଟିକେ ଆଉ ଆନ୍ସର ମାନେ। ଆଉ ରହିଲି, ଦେଖା ହେମା ନେକ୍ସଟ ବ୍ଲଗରେ। ତବ ତକ ଓମ୍ ସାଇରାମ, ଜୟ ଜଗନ୍ନାଥ। ହେଇଗଲା ମୋର୍ ମ୍ୟାଗି। କିଏ କିଏ ଯଦି ଖାଇବାର ଅଛି ବୋଲେ ଆସ। ଟାଟା, bye bye.